ଦେ ବୋ, ତୋର ଫୋନ୍ ଆଇଛେ, ଧର୍। हम कुत्तों से बात नहीं करते। ତୋର ବାପା କହୁଛେଁ, ଘୁଡ଼ା ମୁହାଁ, ଆ ଘରକେ। କାଁ ହେଲା ବେ ତୋତେ? ଦାଦା, ମାଇଲେ। ହେ ବେ, ତୋତେ ମାରିଦେଲେ, ଯା ଘର ଆଡ଼େ ଯା, ମୁଇଁ ସମ୍ଭଲେ କରି ଆଉଛେଁ। ଏ, ତୁଇ ପରେ ମୋର୍ ଭାଇକେ ମାରଲୁ ପରେ ବେ? ହଁ, ମାରଲି। ଏତେ ସାହସ, ତୋର୍ ଗୋଡ଼ କାହିଁ ଗଲା ରେ? କାଣା ବେ, ଜୁହାର କରବୁ କେଁ? ଚାଲ୍ ବେ, ଭାଙ୍ଗି କରି ଶୁଖେଇ ଦେମି। ଏ ଦାଦା, ତୁମର ଗୋଡ଼ ଲଗଡ଼ ମୁଇଁ କହୁଥିଲି ଦାଦା, ଭାଇମାନକୁ ଡାକବାର ଜରୁରୀ ଥିଲା। ହେ ଭଗବାନ, କିଛି ଏନ୍ତା ଯାଦୁ ଚଲେଇ ଦେ, ଯେ ମୋର୍ ଭିଡିଓକେ ଲାଇକ୍ ନା କରବା, ତାର୍ ଡିସପ୍ଲେ ଉଡେଇ ଦେ। ଔକାତର କଥା ନାଇଁ ଲାଗବୁ ଜାନ। ତୋର ଯେନ୍ ଜାନୁ ଅଛେ ନା, ହେ ମତେ ବାପା କହେସି। ଆର୍ ମତେ ଭେନେଇ କହେସି। 29 ଏପ୍ରିଲରେ ପୃଥିବୀ ଧ୍ୱଂସ ହେଇଯିବା, ଆମେ ସବୁ ମରିଯିମୁ। ଆଉ ମୁଇଁ 3 ମାସ ରିଚାର୍ଜ କରି ପକେଇଛେଁ। ଶୁନ ନ, ଧୁତିରେ ଟିକେ ଅନକମ୍ଫର୍ଟେବଲ ଲାଗ୍ସି ଗୋ, ହେଥିର୍ ଜିନ୍ସ ପ୍ୟାଣ୍ଟ ପିନ୍ଧୁଛେଁ। ତମର କାଏଁ ଗଲା କେଁ? ଗଲା କେଁ? ବେ, ମୋ ଘର, ମୋ ଇଚ୍ଛା, ମୋ ଦୁଆର ମୋର, ମୁଁ ବୁଲିବି। ମୋର କୋଉ ପୋଲିସ ବାଲା କଣ କରିବ ବେ? No, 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 no. ନା ବୋ, ଏ ହେ, ତତେ କେନ୍ତା ଅଲଗା ବୁଝାବି କାଏଁ? ହ୍ୟାଲୋ। ହ୍ୟାଲୋ। ଆପଣ ଚେଷ୍ଟା କରୁଥିବା ନମ୍ବରଟି ବର୍ତ୍ତମାନ ଗାଧଉଛି। ଗାଧଉଛି? ହଁ। କେନେ ଗାଧଉଛି? ନଦୀରେ ଗାଧଉଛି। ତୋର ବୁଆର ମୁଡ଼େ ଗାଧଉଛି। कोई माई का लाल मेरे को अटके नहीं पारेगा। ଯେତେ ଦିନ ତକ୍ ଏକ ଦର୍ଜନ ନି ପୁରବାର ପରର ମେହେଜି ମୁଇଁ ଚୁରଉଥିମି ନ। ଇ ମନୁଷ ବାଘ ଧରା ଆବା କି ନି ଗା? ହେ ତ ଦନାର ସାଙ୍ଗେ ଢୁଡା ଛେଦେ ଯାଇଥିବା। କାଣା କରୁଛୁ? କାଲକା ମାଂସ ଖାଇଲୁ, ମୋର୍ ବାପା ଆର୍ ମୁଇଁ। ଓହୋ, ହେଥିଲାଗି ଦାଁତେ ଖୁରଖୁରଉଛୁ। ହଁ, ମୋର୍ ବାପା ଜଙ୍ଗଲକେ ଯାଇଥିଲେ, କୁତରା ଗୁଟେ ଆନିଥିଲେ। ଇଏ, ତୋର୍ ବାପା ଶିକାରିଆ? ହଁ, ମୋର୍ ବାପା କଡ଼େ ନା କଡ଼େ। ବଡ଼ ଘର ଟୁକେଲ ମୁଇଁ, ବଡ଼ ଘର ଟୁକେଲ ମୁଇଁ, ଲମା ଲମା। ବାଲେ ମାଖିଛୁ ବାସନା ତେଲରେ କରିଦେଲା କମାଲ।